ଟୁକେଲ୍ ମାନେ ବିଧବା ଯୋଗରେ ଜନ୍ମ ହେଇଥିବେ, ଆଏଜ୍ ସେ ଗଛ୍କେ ବିହା କରିଦମୁ, ସେ ଗଛ୍ ମରିଯିବା, ମରିଯିବା। ତାପରେ ସେକେଣ୍ଡ ମ୍ୟାରେଜ୍ ଯାଇକିନା ସମ୍ଭାବନା ହେସି। ଲେକିନ୍ ହେଟାକେ ବିହା ହେଲେ ତ। ଆଚ୍ଛା, ସେକେଣ୍ଡ କାଣା? ହେନ୍ତା ଜାଗା ଥି ନାରାୟଣ ବିବାହ କରାଯିସି, ଘଟ ବିବାହ କରାଯିସି। ବହୁତ ରେୟାର ବାହ୍ମଣ ମାନେ କରସନ୍ ହେଟା। ଲେକିନ୍ ହେଟା କରବା ଆଗରୁ ପ୍ରଥମ ପ୍ରଶ୍ନ ହେସି, ଆଗରୁ କେନେ ଗୋଡ଼ ଟେକିଥିଲୁ? ଯଦି ଅଇଁଠା ହେଇଯାଇଛୁ ହେଲେ, ହେ ପୂଜା ହେବାର ସମ୍ଭାବନା ଆଉ ନାଇନ। ଅଇଁଠା ନିନ। ହଁ, ହେନ୍ତା ଛିକା ଟଣା, କାଁ ଛିକା ଟଣା ବେଲେ ନା ଆବୁ, ଏ ଭାଟୁ, ଏ ଭାଟୁ, ହେଟା ଅଲଗା ହେ। ଲେକିନ୍ ଯଦି ଅଇଁଠା ହେଇଯାଇଛେ, ପାଏନ୍ ପଡ଼ିଯାଇଛେ, ହେଲେ ହେ ପୂଜା ଆଉ ନାଇଁ ହୁଏ। ପୁରୁଷର ରସ ଯଦି ପଡ଼ିଯାଇଛେ, ହେଲେ ହେ ପୂଜା ଆଉ ନାଇଁ କରାଯାଏ। ଶୁଭ୍ର ଶୁଦ୍ଧ ନାରୀକେ ବିଷ୍ଣୁକେ ବିବାହ କରାଯିସି। ଲକ୍ଷ୍ମୀ ପ୍ରାୟ ହେଇଯିବା ହେ। ନାଇଁ ହେବାର୍ ବିହାଘର, ଦେଖେଇଦେବି କେନେ ଅଛି, ଗୁଟେ ନ ଗଛ୍ ଅଛି, ସାହାଡ଼ା ଗଛ୍, ମୋର୍ କକା କରସି। ପଏସା ଶୁନବୁ ହେଲେ ପାଗଲ ହେଇଯିବୁ। ବୁଝିହଉଛି? ବଡ଼ ବଡ଼ ଧନୀ ଲୋକମାନେ ଆଏସନ୍ କରାସନ୍। ଗୁଟେ ପଚାରି ଦବା, ଆଗରୁ କେନେ ଗୋଡ଼ ଟେକିଥିଲୁ? କାହାରି ସାଙ୍ଗେ ଛିକା ଟଣା ହେଇଛି? ସତ୍ କହ, ନିଲେ ତୁଇ ବି ମରବୁ, ମୁଇଁ ବି ମରବି। ଆଉ ତୋର୍ ବୁଆ ଯାହା ହବା ହବା। ଟୁକେଲ୍ ମାନେ ଭାଗସନ୍। ସବୁନୁ ବଡ଼ କାଣା?